ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ମିନି, ମିନି ପାଣିଗ୍ରାହୀ ଫୁଡ୍ ଆଣ୍ଡ କ୍ରିଏସନ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଦେଖୁନ୍, କେତେ ସୁନ୍ଦର କଞ୍ଚା ଆମ୍ ଫଲିଛେ। ଏଥର ତ ବହୁତ ଆମ୍ ଆଇଛେ। ମୁଇଁ କିନି ଏଥର କଞ୍ଚା ଆମରେ ଆମସଢ଼ା ବନାମି। ଆଉ ବହୁତ ଟେଷ୍ଟି ଲାଗୁଥିଲା। ମୁଇଁ ଦୁଇଥର ବନାଲିନ, ବେଲେ ଏଇଥର ଦୁଇ ନମ୍ବର ଥରଟାକେ ସେୟାର କରିଦେସି ବୋଇଲି। ଦେଖୁନ୍, କେଡ଼େ ସୁନ୍ଦର ଆମ୍ ଆନିଥିଲେ ଚଟନି ବାଟବାର୍ ଲାଗି। ବେଲେ ସେଟାକେ ଅଧା ଚଟନି କଲି, ଅଧା ଖଟା କଲି, ଆଉ ବାକି ଯେନ୍ ଗୁଡ଼ା ଦଉଥିଲା ସେଟାକେ ଆମସଢ଼ା ବନାମି ବୋଇଲି। ପହିଲା ଆମକେ ଛାଞ୍ଚି ଦେଲି ଆରୁ ଧୁଇ ଦେଇକରି କାଟିଦେଲି। ତାର୍ ପରେ କିନି ଏଟା ପ୍ରେସରରେ ସିଟି ଯୁଡ଼େ ମାରିଦେଲି। ଆଉ ସାଧା କେତେ ସିଝାମି ବୋଇଲି, ଯେନ୍ କାମ୍ କି ସହଜରେ ହେଇଯିବା, କେତେ ତାର୍ ମାନେ ଫେର୍ କଢ଼େଇରେ ସିଝଉଥିବ। ଦେଖୁନ୍, ଯୁଡ଼େ ସିଟି ମାରିଦେଲାକେ ତାର୍ ମାନେ ବଢ଼ିଆ ସିଝିଗଲା। ନୁନ୍ ଟିକେ ପାଏନ୍ ଟିକେ ଦେଇକରି ସିଝେଇଦେଲି। ତାପରେ କିନି ଏଟା ଗ୍ରାଇଣ୍ଡିଙ୍ଗ କରିଦେଲି। ଟିକେ ଦରଚୁପା ହେଇଥିଲା ହେଲେ ଭଲ୍ କରି ନି ତାର୍ ମାନେ ଚାନଲିରେ ଗଳଲା। ବେଲେ ଦୁଇ ନମ୍ବର ଥର ପୁରା ବଢ଼ିଆ ପୁରା ଫାଇନ୍ କରି ଗ୍ରାଇଣ୍ଡିଙ୍ଗ କରିଦେଲି। ହେଥିଲେ ଆଉ ନି ଛାନିନ ସେଟାକେ। ତାପରେ କିନି ଏଟା ଆମର ସେ ପଲ୍ପରେ ଚିନି ଦେଇକରି ଏଟା କିନି ମୁଇଁ କଢ଼େଇରେ ଘାଣ୍ଟି ଦେମି, ଯେନ୍ତା କି ଆମେ ପାଲୁତି ଖିରି ଘାଣ୍ଟସୁଁ, ହେନ୍ତା ଘାଣ୍ଟି ଦେମି। ପାଲୁତି ଖିରି କି ମୁକ୍ତି ଖିରି ଘାଣ୍ଟସୁଁ। ଆଉ ଆମର ଖଟା ମିଠାକେ ଦେଖିକରି ଆମେ ଚିନି ଦେମା। ଇ ଆମ୍ ଟିକେ କିନି ଖଟା ମିଠା ମିସ୍, ମାନେ ବେଶୀ ଖଟା ନି ଥାଏ, ହେଥିଲାଗି ମୁଇଁ ଟିକେ କମ୍ ଚିନି ଦେଲି। ଯଦି ବେଶୀ ଖଟା ଥିବା ବେଲେ ଆଉ ଟିକେ ଚିନି ଦେବେ। ତାପରେ କିନି ଏଟାକେ ଘାଣ୍ଟି ଦେମା। ଆଉ ସାମାନ୍ୟ ନୁନ୍ ଟିକେ ଦେଇଛେଁ ଏଥିରେ। ଲୁଣ ଦେଲେ କିନି ଚିନିର ମିଠାସ୍ ଆଉ ଟିକେ ତାର୍ ମାନେ ବଢ଼ିଆ କରି ଆଏସି। ଆଉ ମୁଇଁ ପହିଲା ଥର ଯେନ୍ ବନେଇଥିଲି କିନି, ସେଥିରେ ଗୁଲମରିଚ ଆଉ ମିର୍ଚା ଗୁଣ୍ଡ ବି ଦେଇଥିଲି। ବାକି ଏଥର କିନି ପ୍ଲେନ୍ କରି କରିଛେଁ। ଆଉ ଆପଣମାନେ ଚାହିଁଲେ ଏଥିରେ ଗୁଲମରିଚ ଆରୁ ମିର୍ଚା ଗୁଣ୍ଡ ଦେଇପାରିବେ। ଦେଖୁନ୍, ଏଟା ମୋରଟା ହେଇଗଲାନ। ଆଉ ଏଟା କିନି ବନେଇକରି ଟିକେ ଘାଣ୍ଟମା, ଟିକେ ଅଣ୍ଟବାର୍ ତକ୍ ଘାଣ୍ଟମା, ତାର୍ ମାନେ ଗୋଟେ ତାର୍ ଟ୍ରାନ୍ସପରେଣ୍ଟ କଲର୍ ଆସିଯାଏସି। ଦେଖୁନ୍, କେତେ ସୁନ୍ଦର ହେଇଯାଇଛେ। ତାପରେ କିନି ଥାଲିରେ ଏକଦମ୍ ଗୁଟେ ଡ୍ରପ୍ ନ ତେଲ୍ ଦେମା। ବେଶୀ ତେଲ୍ ଦେଲେ କିନି ଆମସଢ଼ାଟା ପୁରା ତେଲିଆ ତେଲିଆ ଲାଗ୍ସି, ଭଲ୍ ନି ଲାଗେ। ଟିକେ ତେଲ୍ ଦେଇକରି ତାପରେ ସେଟାକେ ସୁଆଁଲି ଦେମା। ଆଉ ତାପରେ ଯେନ୍ ମାନେ କରିଥିଲା ବେଟର୍, ସେଟାକେ ଥାଲିରେ ଦେଇକରି 3 ଦିନ୍ ତକ୍ ଶୁଖେଇ ଦେମା। ଟିକେ ନି ଶୁଖିଲେ କିନି ଭଲ୍ ନି ହୁଏ, ଲଟକି ଲଟକି ଯାଏସି। ଦେଖୁନ୍, ଏଟା 2 ଦିନ୍, 3 ଦିନ୍ ଶୁଖାଲି, 3 ନମ୍ବର ଦିନ ଟିକେ ବଢ଼ିଆ ହେଲା। ଆଉ ଏଇଟା କିନି ବହୁତ ଇଜିଲି ଖୁଲି ଯାଏସି, ତେଲ୍ ଟିକେ ଦେଇଥିବ ବେଲେ। ଦେଖୁନ୍, ଏଇଟା ଚକୁରେ ଏନ୍ତା ତାର୍ ସାଇଡ଼୍ ସାଇଡ଼୍ ଟିକେ ଏନ୍ତା କରିଦେଲି ବେଲେ ତାପରେ କେତେ ସୁନ୍ଦର କରି ଖୁଲିଗଲା। ଦେଖୁନ୍, ପୁରା ଆମ୍ ପାପଡ଼ ବେଲେ ସତେ ଆମ୍ ପାପଡ଼ ମେତାନ୍ ହେଇଛେ, ଆଉ ବହୁତ ଟେଷ୍ଟି ବି ଲାଗୁଥିଲା। ଦେଖୁନ୍, ପୁରା କେତେ ସୁନ୍ଦର ପାପଡ଼ ମେତାନ୍ ଖୁଲି ଯାଉଛେ। ତେଲ୍ ଟିକେ ସୁଆଁଲି ଥିଲେ ଖୁଲି ଯାଏସି। ଦେଖୁନ୍, ବହୁତ ବଢ଼ିଆ ଟେଷ୍ଟି ଲାଗୁଥିଲା। ଆଉ ଏନ୍ତା କରି।